ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ପ୍ୟାରା ଜଗବନ୍ଧୁ ମହାକୁଡ଼। ମୋର୍ ଭିଡିଓ ଦେଖବାର୍ ଆଗରୁ ଭିଡିଓକେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦିଅ। ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ମତେ ପ୍ଲିଜ୍ ସପୋର୍ଟ କରବ, ଆଗକେ ମୋର୍ ଭିଡିଓ ବନାବାର୍ ଲାଗି ଜୋସ୍ ବଢ଼ବା। ଆଉ I am Umakanta Barik big fan, tattoo ବାଲା। ତ ଆଗକେ ଚାଲ ଦେଖମା କାଣା କାମ୍ ବୁତା ହେବା ଯେ ଆମର୍ ଘର୍ ବନାବାର୍ ଅଛେ, ମାନେ ବିଦରାବାର୍ ଅଛେ ଆଉ ବନାବାର୍ ଅଛେ। କେନ୍ ପିଲାମାନେ ଅଛନ୍ ଯେ ଆଗକେ ଜାନମା। ଓକେ ଫ୍ରେଣ୍ଡ, thank you, ନମସ୍କାର। ତ ଆଜ୍ଞା ମାନେ, ଚାଲୁନ୍ ଆମର୍ ଘର୍ କେନ୍ତା ଅଛେ ଦେଖମା ଯେ। ତ ଇଟା ମୋର୍ ସାଇକେଲ୍, ଯେନ୍ଥିକି ମୁଇଁ ଡ୍ୟୁଟି ଯାଏସିଁ। ଇଟା ହଉଛେ ଆମର୍ ଘର୍। ତ ଇଟା ଆମର୍ ଘର୍କେ ମୁଇଁ ବର୍ତ୍ତମାନ ଦେଖଉଛେଁ ଆପଣମାନକେ। ଇଟା ଢୁକି ଗଲି, ଆମର୍ କବାଟ୍ ଏନ୍ତା ଅଛେ, ଇଟା ଗଦି ମାନେ ଅଛେ, କେନ୍ତା କେଚରା ହେଇଛେ ଘର୍କେ ଦେଖୁନ୍। ତ ଇନେ ଆସୁଛନ୍ ଆମର୍ ବର୍ତ୍ତମାନ ଶାସନକଟାପାଲିର ବଣ୍ଟି। ଦେଖ ଆମର୍ ବଣ୍ଟିକେ। ତ ଇମାନେ ଡେକୋରେସନ୍ କାମ୍ କରସନ୍, ଫୁଲ୍ ଡେକୋରେସନ୍। ତ ଆମର୍ ଘରେ ରହେସନ୍। ମେନ୍ କଥା ଇଟା ହଉଛେ ବଜରଙ୍ଗୀ ଭାଇଜାନ୍ ଶାସନକଟାପାଲିର, ଆଉ ଇଟା ଲୁଡୁ, ଯେ କି ନାସ୍ତା କରୁଛନ୍ ଆର୍ କଥା ଲାଗୁଛନ୍। ତ ଇମାନେ ଏଖନି ବର୍ତ୍ତମାନ ଆମର୍ ଘର୍ ବିଦରାବେ, ଧସକାବେ, କାମ୍ ବୁତା କରି ଲାଗବେ। କାଁଜେ ବେଲେ ତାକର୍ ଡେକୋରେସନ୍ କାମ୍ ବର୍ତ୍ତମାନ ନାଇଁନ, 27 ତାରିଖ ଦିନେ ଅଛେ। ତ ଇଟା ବଜରଙ୍ଗୀ ଭାଇଜାନ୍ ପଲଉଛନ୍, ତାକର୍ ଟିକେ ଦେହ ଭଲ୍ ନାଇଁନ, ସେ ମୁଇଁ ପଲାମି ବୋଲି କହୁଛନ୍। ତ ଆମକୁ ଇ ଘର୍ ଧସକାବାର୍ ନାଇଁନ, ଆମକୁ ଇ ଘର୍ ଧସକାବାର୍ ଅଛି, ମାଟିର୍ ଘର୍ ଖପରା ବାଲା, ଆଉ ଛତ୍ ଘର୍ ବନାବାର୍ ଅଛି। ଆମର୍ ଘର୍ ଦେଖ କେନ୍ତା ଦିଶୁଛେ, କେଚଡ଼ା ପୁରା। ତ ଇ ଘର୍ ଆମେ ବନାମୁ, ଯେନ୍ଟା କି ଧସକାବାର୍ ଅଛି, ଇଟାକେ ବିଦରାବାର୍ ଅଛି। ବେଲେ ଆମେ ସାମାନ ପତରଟା ଆର ଘରକେ ଡେଗଉଛୁ, ମାନେ ମୋର୍ କାକା ଘରକେ, ମୋର୍ କାକି ଘରକେ। ସେ ଘରେ ଆମେ ସାମାନ ପତର ରଖମୁ, ଇନେ ଏକା ସାମାନ ଡେଗାମୁ, ଆଉ ତାର୍ ବାଦ୍ ବିଦରାମୁ ଘରକେ। ଇଟା ଆମର୍ ବାଏର୍ ଏନ୍ତା ବନିଛେ ଏତ୍କି ଘର୍, ଆଉ ଛାଡ଼ି ଦେଇଛୁଁ। ଇଟା ଦେଖ, ସରକାର ଛୋଟ ଲାଟ୍ରିନ୍ ଟେ ଦେଇଛେ। ଇଟା ଆମର୍ ବାଏର୍ ଏନ୍ତା ଅଛି। ଇଟା ହଉଛେ ମୋର୍ କାକା ଘର୍। ଇଟା ତାକୁ କଲୋନୀ ଘର୍ ମିଲିଛେ, ଛତ୍ ଘର୍। ଇ ଘରେ ଆମେ ରହେମୁ, ମାନେ ଘର୍ ଭଲସେ ବନେଇ ନୁହେଁ, କ୍ଲିୟର ନୁହେଁ ହୁଏ, ଲେକିନ୍ ଫେର୍ ବି ଇ ଘରେ ସଫା ସୁତରା କରିକରି ଆମକୁ ରହେବାର୍ ଅଛି। ଇ ଘର୍ ଥି ରହେମୁ ଆମେ, ସେ ଘର୍ ବନେଇ ସାରିଲେ ସେ ଘରକେ ଯିମୁ। ଦେଖ, ଏଟା କାମ୍ ଥି ଲାଗି ପଡଲାନ। ତୁଇ ନାଇଁ କହ, ପଛେ। ତାକର୍ ନୂଆ ଘର୍ ଷ୍ଟାର୍ଟ ହେବା। ସାଉଣ୍ଡ କମେଇ ଦେବା ହୋ, ଆଉ ତାପରେ ତାର ତାନ ଭରବା। ମାସ୍କ ଆକ୍ଚୁଆଲି ଲଗେଇ ନାଇଁ ଜାନବାର୍। କମ୍ପାନୀର ଡ୍ୟୁଟି ଇଟା ଯାଏସି ମାସ୍କ ଆଉ ସେଠି ଅଛୁ। ଏ ସବୁ ସଫା କରି ଲାଗବା ଟିକେ। ପୁରା ଖାଲି କରିବୁ ନାଇଁ? ଇଟା ଏନ୍ତା ହେତେ ଦୂର କରିଦେମା, ହେତେ ଦୂର କଲେ ଇଟା ପଲଙ୍କ ଖଟ୍ଟେ ହେଇଯିବା। ହଁ, ତାମାନେ ପଡ଼ବା ପଲଙ୍କ ଖଟ୍। ପଲଙ୍କ ଖଟ୍ ନି ପାରୁ। ଗଦି। ଶୋଇ ପାରବୁ। ଗଦି ପାରମା ତ? ଥଣ୍ଡା ଲାଗବା, ତଲେ ବୟାଲ ଉପରେ ଛତ୍। ପୁରା। ଦେଖ ଭାଇ, ଲୁଡୁ ସଫା କରିକି ପୁରା କ୍ଲିୟର ସଫା କରିଦେମୁ। ତୁମାର ଭିଡିଓ ଟିକେ। ହେଟା ତାକୁ ଡାକ୍ ଦେ କରୁଥିମା, ଠିକ୍ ମାରି ହେବା। ତ ଗାଇସ୍, ଇଟା ଦେଖ ଶାସନ କଟାପାଲି ଲୁଡୁ ଆଉ ମୁଇଁ ଇଟା କାମ୍ କରୁଛୁଁ। ଇଟାକେ ବାଏଲ୍କେ ଗଦାବାର୍ ଅଛେ ଗୁଟେ ଜାଗାରେ। ଆଉ ଗଦେଇ କରି ତାର୍ ମାନେ ସମାନ କରବାର୍ ଅଛେ, ପଲଙ୍କ ଖଟ୍ ଟାଇପ୍ ର ଡେଙ୍ଗ କରି କରି। ଆଉ ଏଥି ଗଦି ପକେଇ କରି ଶୁଇବାର୍ ଅଛେ ଆମକୁ। ତାର୍ ମାନେ ବାଏଲ୍କେ ତାର୍ ମାନେ ସବୁଦି କରିଦେଲେ ଖରାପ ହେଇଯିବା, ଯେନ୍ଟା କି ମୋର୍ କାକା ଘରର୍ ବାଏଲ୍ ଏ। ତ ଇ ବାଏଲ୍କେ ଆମେ ସେଫ୍ରେ ବି ରଖମୁ ଆଉ ଗୁଟେ ଶୁଇବାର୍ ଲାଗି ଜାଗା ହେଇଯିବା ଇ ଘରେ। ତ ଇଟା ଦେଖ ଆମର୍ ତାର୍ ମାନେ ସିଷ୍ଟମ୍ ହେଇଗଲାନ। ତ ଗାଇସ୍, ଦେଖ ଇଟା ଲୁଡୁ ଇଟା କାମ୍ କରୁଛନ୍। ଟାଇଲ୍ ଇଟା ଆମେ ଅଲଗାମୁ ଏଖେନ୍। ଆମର୍ ଗାଁ ଏନ୍ତା ଅଛେ ଦେଖ, ଇଟା ଆମର୍ ଘର୍, ଟାଇଲ୍ ଅଲଗାମୁ, ଛତ୍ ଘର୍ ବନବା। କାଣା ବ୍ଲଗ୍ ହେବ, ଇଟା ଛଡ଼ା ହେବା, ତୁଇ ଖରାପ ଭାବଲେ ଭାବୁ। ଆଜ୍ ନିବୁ, ଇଟା ଲାଗବା 15 ଦିନ ଛାଡ଼ବା ଲାଗି। କାଁ ହେଲେ କହ ତ? ତ ଆଜ୍ଞା ମାନେ ଦେଖୁନ୍, ଇଟା ଆମର୍ କାମ୍ କେନ୍ତା ଚାଲିଛେ। ଇଟା ଆମର୍ ଗାଁ ଟିକେ ଟିକେ ଦେଖେଇ ଦଉଛେଁ, ଏନ୍ତା ଅଛେ। ଇଟା ମୋର୍ ତାର୍ ମାନେ ଆମର୍ ଘର୍, ତାର୍ ମାନେ ଟାଇଲ୍ ଘର୍। ଇଟା ଛତ୍ ଘରଟା କଲୋନୀ ମିଲିଛେ ମୋର୍ କାକି ଘରରେ। ଆଉ ଇଟା ଆମେ ଦେଖ, ମୁଇଁ ନିଜେ ଇଟା ଆନୁଛେଁ, ତାର୍ ମାନେ ଖପରା ଟାଇଲ୍ ଏନେ ରଖୁଛୁଁ ଛତ୍ ଉପରେ ଆମେ। ନାଇଁ ଖୋଲିଲା ବେଲେ ଭିଡିଓ ଟେ ମାରବ, ବୁଝିଲ? ନାଇଁ, ଘର୍ ବନାବାର ତ ସବୁ ଭିଡିଓ ବନା ହେବା। ଡେଲି ଗୁଟେ ଗୁଟେ ତ ହେବା ହୋ, ଡେଲିର କାମ୍ ଆଏଜ୍ ଏତ୍କି କାମ୍ ଗଲାନ। ତ ଗାଇସ୍, ଇଟା ହଉଛନ୍ ଗୋପାଲ। ଇମାନେ ବେଶୀ ମଜାକ କରସନ୍, ମସ୍ତି କରସନ୍ ଆର୍ ଖୁସ୍ ରହେସନ୍। କଣ୍ଟାପାଲିର ଇମାନେ ଅଛନ୍ ତିନିଟା, ଲୁଡୁ, ଗୋପାଲ ଆର୍ ବଣ୍ଟି। ବଜରଙ୍ଗୀ ଭାଇଜାନ ତ ପଲେଇ ଗଲେ। ତିନିଟା କାମ କରୁଛନ୍ ତାର୍ ମାନେ ଆମର୍, ମାନେ ଇମାନେ ଖାଲି ବିଦରେଇ ଦେବାର ଅଛି ଆର୍ ଇତାକୁ ବେଶୀ କିଛି କରବାର୍ ନାଇଁ ନା। ସେନୁ ଲୋକ୍ ମିସ୍ତ୍ରୀ ଲେବର ଲାଗବେ, ସେମାନେ ବି କଣ୍ଟାପାଲିନୁ ଆଇବେ। ତ କେନୁ ଆଇବେ ଯେ ସେଟା ଆଗକେ ଦେଖମା। ତ ଆଜ୍ଞା ମାନେ, ମୁଇଁ ଯେତ୍କି ଭିଡିଓ କରିଛେଁ ହେତ୍କି ଦେଖଉଛେଁ। ତ ଇଟା ମୁଇଁ ଭିଡିଓ କରିଛେଁ ଇଟା ବିଦରାବାର୍ ତକ୍, ଲେକିନ୍ ଯେତେବେଲେ ଆମର୍ ଇଟା ଧସ୍କା ଧୁସ୍କି କରସୁଁ ଟିକେ ଭିଡିଓରେ ମୁଇଁ ନାଇଁ ବନେଇ। ତ ଲାସେ ପୁରା ବିଦରେଇ ସାରସନ୍ ଆର୍ ଭିଡିଓ କିଛି ବନେଇଛେଁ। ଇନୁ ଆମେ ଇଟା ସାଇଲେ ବେଲ୍ ବୁଡ଼ି ଯାଏସି, ନାସ୍ତା ଆନସନ୍, ମୁଢ଼ି ମୁଢ଼ା ଖାଏସୁଁ। ତ ମୁଢ଼ି ମୁଢ଼ା ଖାଏମା ଏଖନି, ମୁଢ଼ି ମୁଢ଼ା ଖାଏବାର୍ ଭିଡିଓ ଟିକେ ବି ଅଛେ, ଦେଖିଦେବ, ଯେନ୍ଟା କି ନାସ୍ତା ଖାଏସୁଁ। ତ ସେଟା ରିଏଲ୍ ଭଏସ୍ ଅଛେ, ଇନେ ଦେଖିଦେବ। ମୋର୍ ଭିଡିଓ କେନ୍ତା ଲାଗଲା ଯେ କୁହ। ବ୍ଲଗ ଭିଡିଓ ନାଇଁ ଗଲା। ହ୍ୟାଲୋ। ଲାଇକ୍ ନାଇଁ, ସବସ୍କ୍ରାଇବ୍ ନାଇଁ। ତ ଗାଇସ୍, ଦେଖ, ଏଇଟା ଚଣା ଝୋଲ। ଇଏ ହେଲା କି ନା, ଅଧା ହେଲା ରେ ବା। ଖାଇଲ ନ? ମୋର୍ ଚେହେରା ଶୁଖଲା ଶୁଖଲା ଦିଶୁଛେ, କାଣା କି କାମ କରୁଛୁଁ। କାମ କରୁଛୁଁ ଏଟା ସବୁ। ସେ ଘରୁ ସାମାନ ଇ ଘରକେ ଡେଗେଇଛୁଁ, ଫେର୍ ଇନୁ ଏତ୍କେ। ନହେଲେ ମୁଇଁ ଛୁଆବେଳେ ବହୁତ ହ୍ୟାଣ୍ଡସମ୍ ଥିଲି, ଏଥର କାଣା କଲା ହେଇଯାଇଛେ ଖରାତୁ। କେତେ ଆଉ ଦେମି କେଁ ବୋ? ଏଟା ଗୋପାଲ ଶାସନ କଣ୍ଟାପାଲିର, ମାନେ ଡେକୋରେସନ କାମ କରସନ୍, ଲେକିନ୍ ଆଜକାଲ ଲଉଡ଼ା ରେସନ କାମ କରୁଛନ୍। ଆମେ ଖାଇ ନେଇଛୁ ଟିକେ, ତାପରେ କଲ୍ କରୁଛୁ। ଖାଇକି ଯିବ ନା ନେଇକି ଯିବ ଭାଇ? ନା, ମୁଇଁ ହେ ଗାଇସ୍। ଲେକିନ୍ ତାମାନେ କ୍ଲିୟର ନାଇଁ ଦିଶବାର। ତାହେଲେ କି ଟିକେ କ୍ୟାମେରା ବି ନା ଆନେ। ହଁ, ଏଠି ପାନି ବର୍ଷୁଥିଲା, ଟିକେ ଗଲେ ପଡ଼ିଯାଇ। ଦେଖ ରେ, ଦେଖ। ଦେ, ହାଲକା ଦେ, ଭଲ ଲାଗୁଛି। କିଛି ଦେ, କିଛି ଦେ। ତ ଆଜ୍ଞା ମାନେ, ମୁଇଁ କହେଲି ନା ଭିଡିଓ ନାଇଁ ବନେଇ ବୋଲି ଧସକାବାରଟା, ମାନେ ଏଟା ପୁରା ବିଦରେଇ ସାରଲୁ ଆର୍ ଭିଡିଓ ଟିକେ ବନେଇଛେଁ। ତ ମୋର୍ ଭିଡିଓ ଭଲ୍ ଲାଗଲା ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦେବ। ଭିଡିଓ ଭଲ୍ ଲାଗଲା ବେଲେ ସପୋର୍ଟ କରବ। ଓକେ ଫାଇନ୍, thank you, ନମସ୍କାର। ଆଗକେ ଟିକେ ଦେଖିଦିଅ, ଭିଡିଓ ଅଛେ। ଯେନ୍ତା ଜାନିଛେଁ ହେନ୍ତା ଭିଡିଓ ବନଉଛେଁ, ନୂଆ ନୂଆ ବ୍ଲଗ ବନଉଛେଁ। ଆଗକେ ବହୁତ କିଛି ଭଲ୍ ଭଲ୍ ଭିଡିଓ ମାନେ ଆଏବା, ମତେ ଟିକେ ସପୋର୍ଟ କରବ ପ୍ଲିଜ୍। ଯେତ୍କି ଜାନିଛେଁ ହେତ୍କି କରୁଛେଁ, ବହୁତ ଭଲ୍ ଭଲ୍ ଭିଡିଓ ମାନେ ଆଏବା। ତ ଗାଇସ୍ ଦେଖ, ଏଇଟା ଆମର ଘର ବନା ଚାଲିଛେ, କାମ କରୁଛନ୍ ଶାସନ କଣ୍ଟାପାଲିର ପିଲାମାନେ। ଏଇଟା ଡେକୋରେସନ କାମ କରସନ୍, ଲେକିନ୍ ଏନେ କରୁଛନ୍ ଘର ବନା। ଏଟା ଫୁଲ୍ ଡେକୋରେସନ କାମ କରସନ୍ ବିହାରେ, ଲେକିନ୍ ସେ ଡେକୋରେସନ କାମ ବର୍ତ୍ତମାନ ନାଇଁ ନ, ସରିଯାଇଛେ ବେଲେ ଆମର ଘର ଭିତରେ ଲାଗୁଛନ୍। ଏଇଟା ଶାସନ କଣ୍ଟାପାଲିର ପିଲା, 27 ତାରିଖ ଅଛେ ବୋଲୁଛନ୍। ହସି ଥୁଜନ୍, ଲାଜେ ଲାଜେ ହଉଛନ୍, ଛାଡ଼ିଦେମି ବେଲେ ଭାଇରାଲ୍ ହେଇଯିବେ ଫେର୍। ଭାଇରାଲ୍ ଓଡ଼ିଶାରେ ନାଇଁ ହେଲେ ବି କଣ୍ଟାପାଲିରେ ଭାଇରାଲ୍ ହେଇଯିବେ, କଣ୍ଟାପାଲିରେ ସଭେ ଦେଖବେ। ଏଟା ମୋର୍ 2 ନମ୍ବର ଭିଡିଓ ଏ। ତ ଆଜ୍ଞା ମାନେ, ମୋର୍ ଭିଡିଓ ଭଲ୍ ଲାଗଲା, ଭିଡିଓକେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରୁନ୍, ମତେ ସପୋର୍ଟ କରୁନ୍ ଯେ ମତେ ଭିଡିଓ ବନାବାର୍ ଆଗକେ ସପୋର୍ଟ ମିଲବା। ଆମର୍ ଘରର ଯେଟା ଦେଖାଲି, ଆଗକେ ଭଲ୍ ଭଲ୍ ଭିଡିଓ ଦେଖାମି, ଭଲ୍ ଜାଗା ଯିମି, ଭଲ୍ ଭିଡିଓ ଦେଖାମି, ଯେତ୍କି ହେବା। ନୂଆ ନୂଆ ବନଉଛେଁ, ଭୁଲ୍ ଭୁଲା ହେଲେ ଆଡ଼ଜଷ୍ଟ କରବ, ମାଫ କରବ। ଭଲ୍ ଲାଗଲା ବେଲେ ସପୋର୍ଟ କର। ଏଟା ମୋର୍ 2 ନମ୍ବର ଭିଡିଓ ଏ, 3 ନମ୍ବର ଭିଡିଓ ହେବା, ଇନ୍ତଜାର କର। ଏଟା ଆମର୍ ଘର ବନା ଚାଲୁଛେ, ଡ୍ୟୁଟି ଗଲେ ଡ୍ୟୁଟିର ଭିଡିଓ ଦେଖାମି। ଓକେ ଫାଇନ୍, thank you, ନମସ୍କାର।